ନମସ୍କାର, ମୁଇଁ ହଉଛେ ଆପଣଙ୍କର ରଘୁ ସୁନାର। ଆଉ ଆଜି ବହୁତ ଦୁଃଖର ବିଷୟ ମୁଇଁ ଶୁନବାର୍ ଲାଗି ପାଇଲି ଯେ ଆମର ରିଲ୍ସ କୁଇନ୍, ମୁଇଁ ନିଜେ ରିଲ୍ସ କୁଇନ୍ ବୋଲୁଥିଲି ମୋର ବହେନକେ, ରୁକସାନା ବହେନ। ଆଜି ବହୁତ ଦିନ ମାନେ ହସ୍ପିଟାଲରେ ରହିଲା ପରେ ଆଜି ତାଙ୍କର ଡେଥ୍ ହେଇଯାଇଛେ। ଆଉ ସେ ଆମକୁ ଛାଡ଼ିକରି ପଲେଇଛନ୍। ଆଉ ପ୍ରାୟ ଦେଖିଲି ଆମର ଯେତେ ବି ଭାଇ ବହେନ ମାନେ ଅଛନ୍, ସମସ୍ତେ ଫଟୋ ମାନେ ଫେସବୁକରେ, ଇନଷ୍ଟାଗ୍ରାମରେ ରିପ୍ ଲେଖିକରି ଛାଡ଼ିଛନ୍। ମୁଇଁ ଆକ୍ଚୁଆଲି ଗୁଟେ ଜିନିଷ ଆଜି ମାନେ ଫିଲ୍ କରୁଛେଁ, ଆମେ ଯଦି ତାର ହସ୍ପିଟାଲ ଥିଲା ଟାଇମରେ ଯଦି ସମସ୍ତେ ମିଶିକରି କିଛି କିଛି କଣ୍ଟ୍ରିବ୍ୟୁଟ କରି କରି ଯଦି ଆମେ ଏକଜୁଟ ହେଇକରି ତାର ମାନେ ଟିକେ ହେଲ୍ପ କରିଥାନ୍ତା ବେଲେ ସାୟଦ ଆମେ ତାକେ ଟିକେ ବଚେଇ ପାରିଥିତା କି କିଛି ବି ଗୁଟେ କରିପାରିଥିତା। କିନ୍ତୁ ଆଉ ଗୁଟେ ଦୁଃଖର ଜିନିଷ ଯେ ମତେ ଯେନ୍ ରୁକସାନା ବହେନ ଯେନ୍ ଡେଥ୍ କରିଗଲେ, ତାଙ୍କର ମାନେ ମା, ମାନେ ଆମର ମାଉସୀ ମୋର୍ ନାଁରେ ଏଲିଗେସନ ଆଣିକରି ଅଛନ୍ କି ଇ ସବୁଥିର ପଛେ ରୁକୁ ସୁନାର ହାତ ଅଛେ ବୋଲିକରି। ଏଇଟା ଆକ୍ଚୁଆଲି ଗୁଟେ ଷଡ଼ଯନ୍ତ୍ର ଚାଲିଛେ। ଆଗରୁ ବି ବହୁତ ପ୍ରକାରେ ମୋର୍ ନାଁରେ ଏଲିଗେସନ ଲୋକ ଆଣିଛନ୍ତି। ମୋର୍ ମାନେ ଯେତେ ମୋର୍ ଫ୍ୟାନ୍ ଫଲୋଇଂ ଅଛନ୍, ମୋର୍ ଦର୍ଶକ ଯେତେ ମତେ ଭଲ୍ ପାଉଛନ୍, ମୁଇଁ ବହୁତ ମେହନତ କରିକି ପହଞ୍ଚିଛେ ଆଜ୍ଞା ଇ ଲେଭେଲକେ। କମ୍ ସେ କମ୍ 20 ବରଷ ମୁଇଁ ମେହନତ କରିଛେ ଆଜ୍ଞା। ଆଉ ବହୁତ ଦିନ ଗାଇଛେଁ। ମୁଇଁ ଆଜି ଆପଣମାନଙ୍କ ପ୍ୟାର ଆଶୀର୍ବାଦରୁ ପହଞ୍ଚି ପାରିଛେଁ। ମତେ ସେ କହୁଛନ୍ ଯେ ମାନେ ବଲାଙ୍ଗୀର ସୁଟିଂ ଆସିଥିଲା ବେଲେ କେନ୍ ମାନେ କାହାର ସୁଟିଂ ଆସିଥିଲେ ମୁଇଁ ତ ଜାନବାର୍ ନି, କେବେ ବଲାଙ୍ଗୀର ଆସିଥିଲେ ସେଟା ବି ମୁଇଁ ନି ଜାନବାର୍, ମୁଇଁ ଏନେ ନାଇଁ ଥାଇ। ଆଉ ମୁଇଁ ସେମାନକେ ଜାନବାର୍ ବି ନି। ଆଉ ମାଉସୀ କହୁଛନ୍ ସେ କେନ୍ ପ୍ରଡ୍ୟୁସର ଆସିଥିଲେ, ସେଥିରେ ଜୁସ୍‌ରେ କାଣା ବିଷ ମିଶେଇକରି ରୁକସାନାକେ ଦେଇଦେଲେ ବୋଲିକରି, କିନ୍ତୁ ସେଟା ମୁଇଁ କିଛି ଜାନବାର୍ ନି ସାର୍। ଆର୍ ଆପଣମାନେ ତଦନ୍ତ ବି କରିପାରବେ। ଆର୍ ସେ ରୁକସାନାକେ ମୁଇଁ ଫାର୍ଷ୍ଟ ଟାଇମ୍ ମୋ 1.5 ବର୍ଷର ଆଗ, ମାନେ ନେକ୍ସଟ 2023ରେ, ମାନେ ବର୍ଷେ 1.5 ବର୍ଷ ହେଲା ନା, ମୁଇଁ ରୁକସାନାକେ ମୋର୍ ଟିମ୍‌କେ ଆଣିଥିଲି। 2 ଦିନ ମୋର୍ ସାଙ୍ଗେ ପ୍ରୋଗ୍ରାମ ବି କଲା। ଆଉ ମୁଇଁ ତାକେ କେତେଟା ସଜେସନ ବି ଦେନି, ବହେନ, ଇନେ ମାନେ ସ୍କିଲ୍ ଜାନବାର୍ ଲାଗି ପଡ଼ବା, ଇଟା ସେଟା। ସେ ସେଟା ନିଜେ ବି ଆକ୍ସେପ୍ଟ କଲା। ଆଉ ଦାଦା, ମୁଇଁ ଶିଖିକରି ଆସମି ବୋଲିକି। ତାର୍ ପରେ ପରେ ଆଉ ଆମେ ଭେଟ୍ ନି ପଡ଼ି କି ମୁଁ ଫୋନରେ ବି କେବେ ଯୋଗାଯୋଗ ନି କରି, ଯେହେତୁ ଫାର୍ଷ୍ଟ ଟାଇମ୍ ବି ଯେ ଆସିଥିଲେ, ସେଟା ଆମର ମ୍ୟାନେଜର ମାନେ ଡାକିଥିଲେ ତାଙ୍କୁ, ମୁଇଁ କେବେ ଫୋନ ନି କରି। ଆଉ ଫାର୍ଷ୍ଟ ଟାଇମ୍ ଆମେ ଯେତେବେଲେ ଭବାନୀପାଟଣା ଆମେ କ୍ରିକେଟ ମ୍ୟାଚ୍ ଖେଲି ଯିବାର ଲାଗି, ସେଟା ଜଗମୋହନ ଆମର, ମୋର ମ୍ୟାନେଜର ଯେନ୍ ଅଛନ୍, ସେ ଡାକିଥିଲେ, ଆସ ବହେନ ଖେଲମା ସବୁ ମିଶିକରି, ଯେହେତୁ ତମର ଗାଁରେ ହଉଛି ବୋଲିକରି। ତାରପରେ ପରେ ଆମେ କଟକ ବି ଖେଲି ଗଲୁ OMPL। ତାରପରେ ଆସଲା ପରେ ସେ କଟକ OMPL ଯିବାର କମ ସେ କମ 6 ମାସ ହେଇଗଲା ନା। ଆଉ ତାରପରେ ମୁଇଁ ଦେଖବାର ବି ନି ତାକେ କି ଯୋଗାଯୋଗ ବି ଆମର ନେଇନ। ଆକ୍ଚୁଆଲି ମୋର ବହୁତଟେ ଲୋକ ଅଛନ୍ ଇହାଦେ, ଯେହେତୁ ମୋର ସାମନାରେ ଦଶହରାର ପ୍ରୋଗ୍ରାମ ଅଛେ, ଆମେ ଲିଷ୍ଟ ମାନେ ଛାଡୁଛୁ। ବହୁତଟେ ପ୍ରୋଗ୍ରାମ ମତେ ଆପଣମାନଙ୍କର ଦୟାରୁ, ଆପଣମାନଙ୍କର ଆଶୀର୍ବାଦରୁ, ଯେତେବେଳେ ପବ୍ଲିକ ମାନେ ମୋର ଭଗବାନ ହେ, ପବ୍ଲିକ ମତେ ବନେଇଛନ୍। ଆଜି ମତେ ରୁକୁ ସୁନାରୁ ଆରକେ ରକଷ୍ଟାର ବନାବାର ଲୋକ ବି ମୋର ପବ୍ଲିକ ହେ। ଆଉ ପବ୍ଲିକ ମାନଙ୍କୁ ମୁଇଁ ଅନୁରୋଧ କରମି, ମୋର ବାବଦରେ ଇ ସବୁ ଜିନିଷ ନି ଭାବନ୍। ମୁଇଁ ଆପଣମାନଙ୍କର ଖାଲି ଏଣ୍ଟରଟେନମେଣ୍ଟ କରବାର ଲାଗି ଜନ୍ମ ହେଇଛେ ଆଜ୍ଞା। ଆର୍ କୌଣସି ମାନେ ଇଏ ସବୁ ଜିନିଷରେ ମୋର ମାନେ ମୋର ହାତ ପାତ ନେଇନ କି କିଛି ବି ନେଇନ। ମୁଇଁ ଖାଲି ଆପଣଙ୍କର ଯେତେ ଦିନ ତ ବଞ୍ଚିଥିମି, ଆପଣମାନଙ୍କର ଏଣ୍ଟରଟେନମେଣ୍ଟ ଏକା କରମି। ଆର୍ ଜବରଦସ୍ତି ଯେନ୍ ମାଉସୀ କହୁଛନ୍, ମାଉସୀ ତ ନିଜେ ଆସିଥିଲେ ସୁଟିଂକେ, ନିଜେ ବି ଦେଖିଥିବେ ସେ ମାନେ କିଏ ଜୁସ୍ ଦେଲା, କାହାର ସୁଟିଂ ଥିଲା, ମୁଁ କିଛି ନାଇଁ ଜାନି। ଆପଣମାନେ ତଦନ୍ତ ବି କରିପାରନ୍ କି ମୋର କଲ୍ ରେକର୍ଡ ବି ଚେକ୍ କରନ୍ କି ମୋର ଫୋନ୍ ବି CDR ବି ବାହାର କରୁନ୍ ପୋଲିସରୁ। ଆର୍ ପୁରା, ଆଉ ମୁଇଁ ଚାହୁଁଛେ ଆଉ ଇ ଘଟଣାକେ ପୁରା କଡ଼ି ସେ କଡ଼ି ତଦନ୍ତ କରାଯାଉ। ଆଉ କିଛି ଦିନ ହେଲା ମାନେ ଯେନ୍ ବରଗଡ଼ରେ ଆମର ହସ୍ପିଟାଲରେ ଆଡମିଟ୍ କରିଥିଲେ, ଡକ୍ଟର୍ସ ମାନଙ୍କର ମାନେ ରିପୋର୍ଟରୁ ସେମାନେ କହିଛନ୍ତି ଯେ କାଏଁ ମାନେ ସେ କିଡ଼ାଟେ ମାନେ ଚାବିଛେ ବୋଲିକରି, ଆର୍ ସେଥିରେ ଇନଫେକ୍ସନରୁ ସବୁ ଇଟା ମାନେ ବଡି ପୁରା ଇନଫେକ୍ସନ ହେଇକରି ଏସବୁ ଜିନିଷ ହେଇଛେ ବୋଲିକରି। ଆଉ ଆପଣମାନଙ୍କର ଅନୁରୋଧ ଯେ ମୁଇଁ ଇ ପ୍ରକାର ମାନେ କେନ୍ସି ଜିନିଷରେ ମୁଇଁ ସଂଶ୍ଳିଷ୍ଟ ନାଇନ। ଆଉ ମୁଁ ଖାଲି ଆପଣମାନଙ୍କର ଏଣ୍ଟରଟେନମେଣ୍ଟ କରବା ଲାଗି ଜନ୍ମ ହେଇଛେ। ଆଉ ଯେନ୍ ମାଉସୀ କହୁଛନ୍, ଯଦି ଏଥିରେ ଯଦି କିଛି ଅଘଟଣ ଘଟିଛେ ରୁକସାନା ସାଙ୍ଗେ, ବେଲେ କଡ଼ା ସେ କଡ଼ା ତଦନ୍ତ କରାଯାଉ, ଆଉ ଯିଏ ହେଲେ ବି ଛଡ଼ା ନି ଯାଉ। ମୁଇଁ ବି ମାଉସୀ ସାଙ୍ଗେ ସବୁବେଲେ ଠିଆ ହେଇଛେ, ମୁଇଁ ସବୁବେଲେ ମାନେ ଠିଆ ହେଇକରି ଥିମି। ଆଉ ମୁଇଁ ଚାହୁଁଛେ ଦୋଷୀକେ ଉଚିତ ଦଣ୍ଡ ମିଲୁ। ସମସ୍ତଙ୍କୁ ନମସ୍କାର।